ଉର୍ମିଲା ଆଚାର ବନାବା ଲାଗି ଆମ୍ ତୁଲିଛନ୍। କେନ୍ ତୁଲବ? ଖଟାଟା ଟିକେ ବନେଇଦେମି, ମିଠାଟା ଟିକେ ବନେଇଦେମି। ଆମ୍ ଯେ, ଆମ୍ ଯେ। ଆରେ ପାଖେ ଅଛି ଦେଖ। ଏକଦମ ପାଖେ। ଏବେ ଏଇଟା ଓଜନ ହେଇକିରି ଟିକେ ତଲେ ହେଇଯାଇଛି। ବେଟାରେ ଏନ୍ତା ଆମ୍ ଫଲିଛେ। ଦେଖ, ଏଛେନ୍ ବି ଆଚାର ଲାଗି ଆମର ଆମ୍ ଅଛି, କାଇଁ ଲେଟ୍ ଥି ହେସି ଆମର ଆମଟା। ଲସି ପଡ଼ବାରେ ଡର ଲାଗୁଛି। ଦେଖ, ଆଚାର ବନାବି ଉର୍ମିଲା ତୁଲୁଛନ୍। ଖା ଦେବ, ହେନେ ବି ଅଛି ହୋ। ନାଇଁ ହୋ, ଆଦେ ଏଇଟା ହେଇଯିବା, ଆଦେ। ଝୁପାରୁ ଅଛି ଆଦେ ନା। ଏଛେନ୍ ଓଜନ ହେଇଯାଇଛେ ବୋଲି ତଲ୍ ହେଇଯାଇଛେ, ତଲ୍ ନା ଥିଲା। ଲସି କେତେ ପଡୁଛି? ସେଟା ଆଚାର ନା ବନେ ଭାବୁଥିଲି ଲେକିନ୍ ଏ ବାବା, ଜୟ ଶ୍ରୀ ରାମ। ଏଇଟା ଝୁପେ ତୁଲି ପାରମି ମତେ ଲାଗଲା। କେନ୍ଟା ଏଇଟା ହେଟା? ହଁ, ଏ ଦେ, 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 ଦେ। ଧର, ମୁଇଁ ତୁଲିଛେଁ। ଜୟ ଶ୍ରୀ ରାମ। ଆସିଯିବା, ହେ। ସେ ଉପରେ ବି ଆଉ ଚାରିଟା ଅଛି। ଧର ତ, ପକାଲେ ହେଇଯିବ। ହଁ, ହେତେ ଦେ, କିଛି ନାହିଁ। ହଁ। ହେ ଉପରଟା ବି ଚାରିଟା। ନା ପାରେ, ହଁ। ସେଟା ଗୁଟେ ଫେଲାମି। ନି, ହେ, କାଟିଦେବ କାଁ ହେବା? କିଛି ନାଇଁ, ହେଟା ମିଠା ଆଚାର ବନେଇଦେମି, କରିଦିଅ। ପଡ଼ଲାଟା ମିଠା ଆଚାର ବନାମି, ଆଉ ଏଇଟା ଖଟା ଆଚାର। କେନ୍ତା ଜାନ ପଡ଼ଲା କେନ୍ତା? ଅଲଗା ଅଲଗା ବତରାମି ନା। ଇଟା ଦେଖ, ପାଖେ ଯେନ୍ ଯେନ୍ଟା ଥିଲା ସବୁ ଖୁଜି ଖୁଜା କରି ତୁଲୁଛେଁ। ଆଉ ବହୁତ ବହୁତ ଆମ୍ ଏଛେନ୍ ବି ଅଛେନ୍, କେତେ କିଛି ଏଛେନ୍ ପାଚବାରଟା ଷ୍ଟାର୍ଟ ହେଇଛେ, ଗୁଟେ ଗୁଟେ ପଡୁଛେ, କେତେ କେତେ ଫଲିଛେ ପୁରା। ଆଉ ବର୍ଷେ ଗୁଟେ ଏଇଠି ଫଲେ, ଆଉ ଗୁଟେ ବର୍ଷ ଆଡ଼େ ଆଡ଼େ ଫଲସି ହେନ୍ତି, ହେତ୍କି ବଡ଼ ଗଛ ଅଛେ। ଦେଖି ପାରୁଥିବେ ଏଟା କେତେ କେତେ ଆମ୍ ଫଲିଛେ, ମାନେ ଦେଖି ଦିଶବାର ବି ନାଇଁ, ଏତ୍କି ଉପରେ ଅଛେ ଗଛଟା, ବହୁତ ବଡ଼ ଗଛ ଏ। ଆଉ ଉପର ବେରଟା ତ ପୁରା ମିଠା ଏ, ସେଟା କଞ୍ଚାଟା ବି ମିଠା ଲାଗ୍ସି। ଆଉ ଛୁଆ ଲାଗି ଏଛେନ୍ ଟାଇମ୍ ବି ନା ହେ, କାଣା କରମି, କାଣା ନାଇଁ ମେତା ଲାଗ୍ସି। କିଛି ଗୁଟେ କରମି କହୁଥିଲେ ହେଟା ପଢ଼ିଥିସି ନ ହେନ୍ତେ। ବାକି ଏଛେନ୍ ଆମ୍କେ ତୁଲି ଦଉଛେଁ, କେବେ ବନାମି ଯେ କିଏ ଜାନିଛେ, ଦିନ୍ ଲାଗିଯିବା। ଇଟା ଦେଖ କେତେ ବଡ଼ ବଡ଼ ହେଇଛେ ଆମ୍ ପୁରା। ଆଉ ତାପରେ ବି ଏଟା ଯୁଡ଼େ ତୁଲି ଲାଗଲେ, ଏଟା ଉଣଉଛେଁ ଏଛେନ୍। ଅଧା ପଡ଼ିଗଲା, ଏଟାକେ ମିଠା ଆମ୍ ବନେଇଦେମି କହୁଛେ, ମିଠା ଆଚାର୍ ବାବୁ ଲାଗି। ବାକି ସେ ତ ଆମସଡ଼ା ଆମସଡ଼ା କହୁଛେ, ମୋର୍ ମା ଆମସଡ଼ା ବନଉଥିଲା ଦେଖିକରି ସେଟା ଆମସଡ଼ା ଆମସଡ଼ା କହୁଛେ ସେ। ହେଇଯିବା, ପାନି ହେ। ବେଶୀ ନାଇଁ ନେଲେ। ଏ ପଡ଼ଲା ଦେଖି ନା? ହଁ। ଇଟା ପଡ଼ଲା ହୋ ଗୁଟେ ଆଦେ ଫାଟିଗଲା ଦେଖ ତ, ଆଦେ। ହଁ। ପଡ଼ଲା ଯେ ଫାଟିଗଲା, ତୁମ ଦେହ ପୁରା। ଏଟା ପଡ଼ଲା ନି ଫାଟି ମହାପୁରୁ। ତୁମ ଦେହ କି? ହେଟା ସେ ଦାନ୍ତଟି। ଯେନ୍ ଆଡ଼େ ଦେଖ ଦେଖା ଦେଇଛନ୍ ଲେତି ଆମ୍ ଶଙ୍କର ପାଖେ। ଏଇଟା ଜମିରା ଯିବା ନା ହୋ? ମୁଇଁ କହୁଛେଁ କାଲି ଯିବ କାନି କି ପରଦିନ ଯିବ? ସୋମବାର ଦିନ କହୁଥିଲେ ଜମାର। କହୁଥିଲା ଯେ। ଯେନ୍ ଆଡ଼େ ଦେଖିଲେ ଉଣେଇକିରି ଆନୁଛୁଁ, ଦୁଇଟା ଚାରିଟା ଆମ୍ ସବୁଆଡ଼େ ରଖି ଦଉଛୁଁ। ଉଣେ ଉଣେ ଗାଏମାନଙ୍କୁ ଦେଇଦେଲେ ଖାଇଦେବୁ ଏଥର। ଆଦେ ଇ ଖିଡ଼କି ଥି ବି ଅଛି। ହେ ଦେଖ, ଫୁଲି ଥି ବି ଅଛି ନ। ଆଦେ। ଯେନ୍ଟା ଗୁରସ୍ ଦେଇ ଯାଉଛନ୍। ଇତାର ସିଂଟା ବଡ଼େ ବଡ଼େ ହେଇଗଲାନ ହୋ। ତାର ମା ଲେଖେ ପୁରା ନା। ମନିକେ ଥୋଡ଼ି ଆସବା। ଆଜ୍ ଟିକେ କାକର୍ ଲାଗ୍ବା ଲେଖା ଲାଗୁଛେ। ହେତ୍କି ଦିନ୍ ବାଦ୍ କହ ନି। ହେତ୍କି ବର୍ଷା ହେଇଗଲା, ହେତ୍କି ବର୍ଷା ହେଇଗଲା। ପାଗଲ୍ ହେଇଯିବ କହ ପୁରା। ନା ଆସ୍ବା, ନା ଆସ୍ବା ପାଏନ୍ କହେ। ହମର୍ ଇନ ଦିନେ ଥି ପାଏନ୍ ବର୍ଷିଲା ହୋ, ସବୁଆଡ଼େ ଅଲଗା ଦିନ ବର୍ଷେ କି ନି? ହେଲେ ଇନ ଦିନେ ଥି ବର୍ଷି ଦେଲା କହ। ସବୁଦିନ କଟା। ଏକା ସାରି କହ। କୁକୁରା ମାନେ ଦେଖୁନ୍, ଦେଖୁନ୍, କେତେ ଜଲ୍ଦି ବଢ଼ି ଯାଏସନ୍ ନା? ହଁ, ଶୁଇଛେ। ଏ ଦେଖ ବାବୁର କୁକୁରା। ହଁ ତ। ହାଇ। ଲେକିନ୍ ଇଟା ବି ସେ ପହଲା ମାଇ ଲେଖା ଅଛେ ହୋ। ହଁ, ମାନେ ସେ ପହଲାଟେ ଯେନ୍ତି ରଖା ତାର୍ ମାନେ ଛୁଆମାନକୁ ପୁରା ସବୁ ଛୁଆମାନକୁ। ହଁ, ଇଟା ବି ଦେଖ, ତାର୍ ଛୁଆମାନକୁ ହେତ୍କି ଛୁଆ ରଖୁଛେ କଲେ, 12-12ଟା ଛୁଆ ସବୁବେଲେ ରଖୁଛେ କଲେ, ବଡ଼୍ ହେବାର୍ ତକ୍। ଭଲ୍ ନାଇଁ ଲାଗେ କୁକୁରାମାନକୁ, ବେଚି ଦେସନ୍ ବେଲେ। କେତେ ଖାଆବ ପିଆବ, ଲାଷ୍ଟ ବେଚିଦେବ, ମାରିଦେବ କହ। ଏଟା ଭିଜିଗଲା। ଏ ଦେଖ ତ, ଏଇଟା ବର୍ଷା ଥି ଭିଜିଗଲା ଆମର ବାବୁର। ତୁମେ ଇନ୍ଦ୍ର ଦେବତା କହେଲ ଯେ ବାଧିଗଲା। ହେଁ? ଏଇଟା ବର୍ଷା କାଁ ଟିକେ ଟିକେ ନାଟକ କରୁଛେ କହେଲା ବେଲେ ଏଇଟା ଆମର ବାବୁର ମେସିନ୍‌କେ ଭିଜେଇ ଦେଲା। ନା ନିମାଇ? କାଣା କଲ ଏଇଟା ତୁମେ? ଇ ବି ଝାଡ଼ା କରିଦେଇଛେ ବର୍ଷା ଟାଇମ୍ ଥି। ଘିଡ଼ଘିଡ଼ଉଛେ ଇଆଡ଼େ, ବାବୁ ଝାଡ଼ା କରୁଛେ। ଏ ନିମାଇ। ବର୍ଷା ହେଇଛେ, ପାଏନ୍ ବାହାରି ନି ପାରବାର୍ ଦେଖ ଆମର୍ ଦୁଆରୁ। ଦେଖ, ପାଏନ୍, ବାପରେ, ସ୍ରୋତ ଲେଖା ହଉଛେ ପାଏନ୍। ପାଏନ୍ ଦେଖ। ଏତ୍କି ପାନି ଯେ ପୁରା। ନିମାଇ? का निमाई? पानी आ रहा है। ପାନି ଆବତ, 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 ପାନି ଆବତ। ଜୋର ଜୋର ସେ ଆବତ। ସେ ଭିଜି ଯାଉଛି ନା ପଟି ବହୁତ। हैं? ମା ବାବା। ବାବା। ବାବା ମା, ନିମାଇ। ଓଏ ନିମାଇ। ମା ବାବା, ଦେଖ। ଏ ବାହାରେ କେନ୍ତା ବର୍ଷା ହଉଛେ ଦେଖ ତ। ଦେଖ କେନ୍ତା ବର୍ଷା ହଉଛେ। ବାବା, ପାଣି ଆଉଛେ, ପାଣି। ବର୍ଷା ହଉଛେ।